ନମସ୍କାର। ବିଜୟ କୁମାର ମେହେର ହୋଲସେଲ ଦୁକାନକେ ଆପଣମାନକୁ ସ୍ୱାଗତ। ତ ବହୁତ ଲୋକ କମେଣ୍ଟ କରିଥିଲେ ଟିକେ ଉଚା ଶାଢ଼ୀ ଉପରେ ଆପଣଙ୍କୁ କିଛି ଭିଡିଓ ଦେନୁ ବୋଲିକିନା। ତ ଉଚା ଶାଢ଼ୀ ଉପରେ ଆଜି ଆମେ ଦେଖମା କିଛି କଲେକ୍ସନ, ଯେନ୍ଟା କି ଆପଣଙ୍କୁ ବହୁତ ଭଲ ଲାଗବା ଆଉ ବହୁତ ସୁନ୍ଦର ଲାଗବା। ଦେଖୁନ୍, ବହୁତ ସୁନ୍ଦର କଲରଟେ ପଲେଇ ଆସିଛେ କୁଠା ପ୍ୟାଟର୍ନରେ। ଦେଖୁନ୍, ଯେନ୍ଟା କି ରେଡ କଲରରେ ଅଛେ, ବହୁତ ବଢିଆ ଲାଗବା। ବାନ୍ଧ ଧଡ଼ି ସାଙ୍ଗେ ଦେଇଛି, ଯେନ୍ଟା ବହୁତ ବେଷ୍ଟ ଲାଗବା ପୁରା, ଯେନ୍ଟା କି ବହୁତ ଲୋକ ଫେଭରାଇଟ କଲର ହେ। ବହୁତ ସୁନ୍ଦର କାମ ହେଇଛେ ଦେଖୁନ୍। ଆଁଚଲଟା ବି ବହୁତ ବଢିଆ ରହବା କଫି କଲରରେ, ଆଉ ତାର ବଡିଟା ବି ବହୁତ ହି ସୁନ୍ଦର, ବହୁତ ହି ବଢିଆ ଲାଗବା। ଦେଖୁନ୍, ପୁରା ଜବରଦସ୍ତ ଲାଗବା ପୁରା, ଯେନ୍ଟା କି ଏନିମଲ୍ସ ପ୍ୟାଟର୍ନରେ ଅଛେ, କୁଠା କୁଠାରେ କାମ ହେଇଛେ, ବାନ୍ଧର କାମ ହେଇଛେ। ତାର ଡିଜାଇନଟା ବି ବେଷ୍ଟ ରହବା, ତାର କାମ ବି ବହୁତ ହି ସୁନ୍ଦର, ବଢିଆ ଲାଗବା। ଦେଖୁନ୍, କେନ୍ତା କାମ ହେଇଛେ, ଯେନ୍ଟା କି ଆପଣଙ୍କୁ ବ୍ଲାଉଜ ପିସ୍ ସାଙ୍ଗେ ହିଁ ମିଳିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲରଟେ ହେଇଛେ, ଯେନ୍ଟା କି ପୁରା ୟୁନିକ ଆଉ ଲେଟେଷ୍ଟ ଲାଗବା ପୁରା। ସବଟା ଉପରେ ହିଁ ଅଛେ। ତ ତାର ଆଉ ଗୁଟେ କଲର ଆଭେଲେବଲ ଅଛେ, ଯେନ୍ଟା କି ଆପଣଙ୍କୁ ଆହୁରି ଭଲ ଲାଗବା, ଯେନ୍ଟା କି ବହୁତ ସୁନ୍ଦର କଲରଟେ। ଦେଖୁନ୍, ଏଟା ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା, ବହୁତ ୟୁନିକ ଲାଗବା କଲରଟା, ପୁରା ଜହ୍ନି ଫୁଲିଆ କଲର ବଲସନ୍ ଏଟା। ବହୁତ ସୁନ୍ଦର କଲରଟେ। ଆଁଚଲ ବି ଦେଖୁନ୍ କେତେ ଜବରଦସ୍ତ ହେଇଛେ, ପୁରା ମସ୍ତ ଆଁଚଲ ହେଇଛେ। ତାର ବଡି ବି ବହୁତ ହି ସୁନ୍ଦର, ବହୁତ ବଢିଆ ହେଇଛେ। ଦେଖୁନ୍, ବଢିଆ ସୁନ୍ଦର କାମ ସାଙ୍ଗେ ଦେବା, ପୁରା ଜବରଦସ୍ତ କାମ ଦେବା। ତାର ଆଁଚଲ ବି ବଢିଆ ଲାଗବା, ତାର ବଡି ବି ପୁରା ମସ୍ତ କଲରରେ ଦେଇଛେ, ଯେନ୍ଟା କି ନୂଆ ଟାଇପର କଲରଟେ, ଯେନ୍ଟା କି ଯେ କେହି ପିନ୍ଧିଲେ ବି ବହୁତ ବଢିଆ ସୁନ୍ଦର ମାନବା ଶାଢୀଟା। ଦେଖୁନ୍ କେନ୍ତା ଲାଗୁଛେ କଲରଟା, ଶାଢୀଟା ବହୁତ ହି ୟୁନିକ ଲାଗବା। ଦେଖୁନ୍, ଆଉ ଗୁଟେ ଦେଖମା, ଯେନ୍ଟା କି ଏଟା ବି ବହୁତ ସୁନ୍ଦର ଜିନିଷଟେ, ଯେନ୍ଟା କି ପିଙ୍କ କଲର ଉପରେ ଅଛେ। ଏଟା ବି ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା। ଡିଜାଇନଟା ଦେଖୁନ୍, ନୂଆ ଟାଇପର ଧଡ଼ି ଦେଇଛେ, ଯେନ୍ଟା କି ବହୁତ ୟୁନିକ ହେ। ଦେଖୁନ୍, ପୁରା ଲେଟେଷ୍ଟ ଲାଗବା ଡିଜାଇନଟା। ଦେଖୁନ୍, ଆଁଚଲଟା ଦେଖୁନ୍ କେନ୍ତା ଆଁଚଲ ଦେଇଛେ ଯେ, ଆଉ ତାର ବଡିଟା ବି ବହୁତ ହି ସୁନ୍ଦର, ବହୁତ ବାରିକି କାମ ସାଙ୍ଗେ ଦେବା, ଯେନ୍ଟା କି ଯେ କେହି ପିନ୍ଧିଲେ ବି ବହୁତ ହି ସୁନ୍ଦର ମାନବା। ଦେଖୁନ୍, ପିଙ୍କ କଲରରେ ଆମର ଅଛେ, କଫି କଲରର ବର୍ଡର। ଏଟା ସବୁ 10,000 ଉପରେ ହିଁ ହେ, 10,000 ଉପରେ ହିଁ ଶାଢୀ ଦେଖା ହଉଛେ ଏଇଟା। ଆପଣମାନେ ପ୍ରାଇସ୍ ଜାନବାର ଲାଗି ଚାହୁଁଛନ୍ ବେଲେ ଆମକେ ହ୍ୱାଟ୍ସଆପରେ କଣ୍ଟାକ୍ଟ କରୁନ୍, ଆମେ ଆପଣଙ୍କୁ ପ୍ରାଇସଟା ବତେଇଦେମୁ। ଦେଖୁନ୍ କେତେ ବଢିଆ, କେତେ ସୁନ୍ଦର ଲାଗବା ଯେ। ବହୁତ ସୁନ୍ଦର କାମ ସାଙ୍ଗେ ଆସିଯିବା ଜିନିଷଟା। ଆଉ ଗୁଟେ ବହୁତ ସୁନ୍ଦର କଲରଟେ ଦେଖମା, ଯେନ୍ଟା କି ଏଟା ବି ଆପଣଙ୍କୁ ବହୁତ ହି ବଢିଆ ଲାଗବା। ଦେଖୁନ୍, ମେହେନ୍ଦି କଲରରେ ଗୁଟେ ଅଛେ, ଏଟା ବି ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ଦେଖୁନ୍, ଏନ୍ତା କାମ ହେଇଛେ ଯେ, ତାର ଟୋଟାଲ ଆଁଚଲଟା ଆସିଯିବା, ବହୁତ ସୁନ୍ଦର କାମଟା, ଆଉ ତାର ବଡିଟା ବି ଆସିଯିବା, ବହୁତ ବଢିଆ ୟୁନିକ, ପୁରା ଜବରଦସ୍ତ ଡିଜାଇନରେ ଆସବା। ବିହାର ଲାଗି ମସ୍ତ ଲାଗବା ଶାଢୀଟା। ଶାଢୀଟା ପିନ୍ଧଲା ପରେ ତାର ଲୁକଟା ବହୁତ ହି ବଢିଆ, ବହୁତ ହି ସୁନ୍ଦର ଲାଗ୍ସି ଶାଢୀଟା। ମେହେନ୍ଦି କଲରରେ ଅଛେ ଦେଖୁନ୍, ରେଡ କଲର ବର୍ଡର ଆସି।